ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଜି କାଣା ବନାମା? ବିସ୍କୁଟ୍ର କେକ୍। ବିସ୍କୁଟ୍ ପ୍ୟାକେଟ୍ରୁ ଫାଡ଼ି କରି ଏଟା ମୁଇଁ ଗ୍ରାଇଣ୍ଡର୍ ଜାର୍ରେ ଦଉଛେଁ, ଆର୍ ଗ୍ରାଇଣ୍ଡିଙ୍ଗ କର୍ମା। ଆମେ ଗ୍ରାଇଣ୍ଡିଙ୍ଗ କରି ସାଇଲି, ଏତକର୍ ଗୁଟେ ଜାଗାରେ ବାହାର କରି ନେମା। ଏଟା ଗୁରସ୍, ଟିକେ ଟିକେ ଗୁରସ୍ ଦେଇ ଦେଇ ମିକ୍ସ କର୍ମା, ଗୁଲେଇ ନେମା। ଆମର୍ ପୁରା ଗୁଲେଇ ହେଇ ଆସିଗଲାନ। ଏତକର କେକ୍ ଟିନ୍ରେ ମୁଇଁ ତେଲ୍ ଲଗେଇ ଦେଇଥିଲି, ଏତକର ମଇଦା ଟିକେ ଦେଇକରି ସବୁଆଡ଼େ ଇଏ କରିଦେମା। କେକ୍ ଟିନ୍ଟା ରେଡ଼ି ହେଇଗଲା। ଏତକର ଇନୋ ନାଇଁ ଦେଇଥିର୍ ବେଲେ ଇନୋ ଏବେ ପକାମା। ଟିକେ ଗୁଲେଇ କରି ସାଙ୍ଗେ ସାଙ୍ଗେ କେକ୍ ଟିନ୍ରେ ଢାଲମା। କେକ୍ ଟିନ୍ରେ ଢାଲି ନେଲି ଏତକର ନେ। ସବୁ ଜାଗାରୁ ବାହାର କରିଦେନି କେକ୍ ଟିନ୍ରେ। ଏତକର କିଚେନ୍କେ ଯିମା, ଯେନ୍ କଢ଼େଇରେ ନୁନ୍ ଦେଇକରି ଗରମ୍ କରି ନେଇଛେଁ, ସେନ କେକ୍ ଟିନ୍କେ ଦେମା। ଗରମ୍ ତ ହେଇଗଲାନ। କେକ୍ ଏତକର ଦେଇ ରଖିନେଲା କେକ୍ ଟିନ୍କେ। ଆରୁ ଗୁଟେ ଥାଲିଟା ଢାକି ନେମା। ଏତକର ଦେଖମା କେକ୍ଟା କେତେ ଦୂର୍ ହେଲା ଯେ। ଦେଖୁନ୍, ଆମର୍ କେକ୍ଟା ହେଇଗଲା, ଆର୍ ନାଇଁ ଲାଗବାର୍। ଦେଖୁନ୍। ଏତକର ପ୍ଲେଟ୍ ବାହାର କରିଦେମା, ଥଣ୍ଡା ହେଇଗଲାନ। ମୋର୍ ଭିଡିଓଟା ଭଲ୍ ଲାଗବା ବେଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ, ଆପଣଙ୍କର ଫ୍ୟାମିଲି ଫ୍ରେଣ୍ଡ ମାନଙ୍କୁ ବି ସେୟାର କରିନେବେ। ଆର୍